ତିହାର୍ ଉପରେ ତିହାର୍, ଆମର୍ ନୂଆଖାଇ ତିହାର୍, ସାନ୍ ସୁରୁ ବଡ଼ ବଡ଼ଖା ସବକେ ଆମର୍ ନୂଆଖାଇ ଜୁହାର୍। ଆଫ୍ଟରନୁନ୍, ଜୁହାର୍, ଜୟ ମା ସମଲେଇ। କେନ୍ତା ଅଛନ୍ ଆପଣମାନେ? ସମସ୍ତଙ୍କେ ନୂଆଖାଇ ଜୁହାର୍। ତ ଆଜ୍ ଫିର୍ ଗୁଟେ ଛୋଟିଆ ଭ୍ଲଗ୍ ଭିଡ଼ିଓଟେ ମୁଇଁ ଷ୍ଟାର୍ଟ କରିଛେଁ, ଏତେ ଛୋଟା ଗୁଟେ, କାରଣ ମୁଇଁ ନି ଜାନେ 4-5 ମିନିଟ୍ ବି ହେଇପାରେ। ତ ସକାଲେ ଆମେ ଗୁଟେ ପାଖେ ନୂଆ ଖାଇଥିଲୁ, ତ ସେଆଡ଼େ ଭାତ୍ ବି ଖାଇଥିଲୁ ମୋର୍ ଜେଠେନ୍ ଘର୍ ବାଟେ। ତ ସେମାନେ ରହେସନ୍ ବସ୍ତି ଭିତରେ ବୋଲେ, ତ ଆମେ ରହେସୁଁ ବସ୍ତି ବାହାରେ। ଆମେ ଯେତେ ମାନେ ଆମର୍ ଇଲୋକ୍ 12 ଘର୍, 13 ଘର୍, 14 ଘର୍ ସାୟଦ୍ ହେବେ। ତ ଆମେ ବାକି ଲୋକ୍ ଅଲଗା ବୋଲେ ତ, ଆର୍ ଆମେ, ମୋର୍ ମଝିଆ ଶ୍ୱଶୁର ଘରେ, ମୋର୍ ସାନ ଶ୍ୱଶୁର ଘରେ, ଆର୍ ଆମ ଘରେ, ମାନେ ମୋର୍ ଶ୍ୱଶୁର ଘରେ। ତ ତାଙ୍କର୍, ମୋର୍ ସାନ ଶ୍ୱଶୁର ପିଲା ଛୁଆ କିଛି ନାଇଁ, ମାନେ ଟୁକି ତିନିଟା, ପିଲା ନାଇଁ, ତ ସେ ଘରେ ରହେସନ୍। ଆରୁ ମୋର୍ ମଝିଆ ଶ୍ୱଶୁର ଘରେ ତାକର୍ ବି ତିନିଟା ପିଲା, ଆରୁ ଆମ ଘରେ ବି ତିନି ଭାଇ ବୋଲେ ତ, ତ ଏନ୍ତା ଛୁଆ ପିଲା ସବୁ। ତ ତାପରେ କିନି ସିଆଡ଼େ ଖାଇ ଯାଇଥିନୁ ସକାଲେ, ତ ଏବେକା କିନି ଇଆଡ଼େ ଖାଇମୁ। ତ ସବୁ ଗୁଟେ ତି ରନ୍ଧା ବଢ଼ା ହଉଛେ, ଆରୁ ସାୟଦ୍ ପନିର୍, ଚିକେନ୍, ଆର୍ କାଣା କାଣା ବନବା ଯେ ମୁଇଁ ନି ଜାନେ। ତ ସିଆଡ଼େ ଅନ୍ଧାନ୍ ପାଏନ୍ ବସା ହେଲାନା, ରନ୍ଧା ବଢ଼ାରୁ ମୁଇଁ ଟିକେ ବ୍ରେକ୍ ନେଇଛେଁ। ମତେ ବିଲକୁଲ ବି ମାନେ ଭଲ୍ ନାଇଁ ଲାଗବାର୍, ଏତେ ଖାଁସି, ଏତେ ଖାଁସି ହଉଛେ ମତେ କିନି, ମାନେ ଏକ୍ସେସ୍ ଖାଁସି ହଉଛେ, ନାକ୍ ବହୁଛେ, ତାର୍ ପ୍ଲସ୍ କିନି ମତେ ମୁଡ଼୍ ବି ଦରଦ୍ ହଉଛେ। ତ ହେଥିର୍ ଲାଗି କିନି ମୁଇଁ ରନ୍ଧା ବଢ଼ାରୁ ବ୍ରେକ୍ ନେଇଛେଁ, ଆଉ ମୁଇଁ ଖାଲି ବାସ୍ ଭ୍ଲଗ୍ ଭିଡ଼ିଓ ବନାମି, ତ ଆପଣମାନଙ୍କର ସାଙ୍ଗେ ବି ସେୟାର କରମି। ଆର୍ ଆପଣମାନେ ବି ମୋର୍ ସାଙ୍ଗେ ସେୟାର କରିବେ ଯେ ଆପଣମାନଙ୍କର ବାଟେ ବି ନୂଆ ଖାଇ ସାରଲା ପରେ କେତେ ଦିନ ପତେ ଗୁଟେ ତି ରନ୍ଧା ବଢ଼ା ହେସି। ଆମେ ତ ଗଣେଶ ପୂଜା ଦିନ ଠାନୁ ଆରମ୍ଭ କରସୁଁ ଯେ ଇନି ନୂଆ ଖାଇ ବାସି ଦିନ ତକ୍। ଜରୁର କମେଣ୍ଟ କରିବେ। ଆର୍ ଆଜିର୍ ଭିଡ଼ିଓଟା ଷ୍ଟାର୍ଟ କର୍ମା। ତ ମୁଇଁ ପହେଲା ମୁହଁ ଟିକେ ଧୁଇସି, ମୋର୍ ମାନେ ଭଲ୍ ବିଲକୁଲ ନାଇଁ ଲାଗବାର୍। ଆଜି ବହୁତ ଖରା ଦଉଛି ଆର୍ ଝାଲ୍ ବି ବହୁତ ଦଉଛି, ହେଥିର୍ ଲାଗି। ତ ଚାଲନ୍ ଫିର୍। ଆରୁ ମୋର୍ ବାପା ଘର୍ ତେ ଥିଲା ବେଲେ ବି କିନି, ମୋର୍ ବାପା ଘର୍ ତ ବେଶୀ ଲୋକ୍ ନାଇଁ ଖାଉଥିଲେ ବୋଲେ ତ, ବାକି ଲୋକ୍ ଅଲଗେ ଖାଉଥିଲେ, ଏବେ ବି ଖାଏସନ୍ ପୁରା ଆମର୍ ଘଟିଆ ଜମା ସଭେ ଗୁଟେ ତି। ତ ମଝିଆ ବାପା ଘରେ ଆରୁ ଆମର୍ ଘରେ ଆରୁ ମୋର୍ ନନା ଘରେ ଗୁଟେ ତି ଖାଉଥିଲେ, ମାନେ ମୋର୍ ବାପାର୍ ବୁହେନ୍ ଘରେ, ହାଁ। ତ ସେନ ବି ଆମେ କିନି ଗୁଟେ ଦିନ ସେ ମୋର୍ ନନା ଘର୍ ତି ଖାଇମୁ, ଗୁଟେ ଦିନ ମୋର୍ ମଝିଆ ବାପା ଘର୍ ତି ଖାଇମୁ, ଆମର୍ ତି ଗୁଟେ ଦିନ, ପୁରା ମଜା ଲାଗି ଯାଉଥିଲା। ଆରୁ ଇଥର ବି ହେନ୍ତା, ଆମର୍ ଇନ ବି ହେନ୍ତା କରୁଛୁଁ। ଆସ୍ଲା ବେଲେ ତ ହେନ୍ତା ନାଇଁ ହଉଥିଲା, ଏବେ ଯେତେବେଲେ ଆମେ ମାନେ ଟିକେ ଶିଖିଥେନୁ, ତାର୍ ପରେ ଯେ ଚାଲିଛେ। ତ ନାଇଁ ହେଲେ ତ ନୂଆଖାଇ ସରଲା ତ ସରଲା, ଯାର୍ ଘରେ ଘରେ ସେ ରାନ୍ଧ। ଲେକିନ୍ ଆମେ ଏବେ ହେନ୍ତା କରସୁଁ, ସବୁଦିନ ରାନ୍ଧା ରୁନ୍ଧି କରସୁଁ। ତ ମୁଇଁ ବେଶୀ କଥା ନାଇଁ ହେଇପାରେ, ମାନେ କଥା ହେଲା ସୁରୁ ସୁରୁ କିନି ମୋର୍ ଆଖିରୁ ପାଏନ୍ ବି ବାହାରି ଆସୁଛେ, ତାର୍ ସାଙ୍ଗେ ସାଙ୍ଗେ କିନି ମୋର୍ ଆବାଜ ବି ବସିଗଲାନା। ତ ଚାଲନ୍ ଫେର୍ ଥରେ ନୂଆଖାଇ ଜୁହାର। ନୂଆଖାଇ ଭିଡ଼ିଓ ଏତ୍କି ଲେଟ୍ରେ ଦେବାର୍ କାରଣ ଇଟା ଏ ଯେ କିନି ମୋର୍ ଦେହ ବି ଖରାପ୍ ଥିଲା। ଯେନ୍ତା କି ଆମର୍ ଦେବ୍ ବାବୁର ଦେହ ଖରାପ୍ ହେଇଛେ ଆର୍ ଇମନ୍କେ କିନି ବହୁତ୍ ଜର୍ ହଉଛେ ବଜାରରୁ ଆସ୍ଲା ବେଲୁ। ଆଜିର୍ ଦିନ କିନି ଆମର୍ ବିକ୍ରି ବଟା ଟିକେ ବେଶୀ ହେସି ବୋଲିକରି ଯେତେ ମୁଇଁ ମନା କଲେ ବି ମୋର୍ କଥାକେ ଇଗ୍ନୋର୍ କରିଦେଇକରି ବଜାର୍ ପଲେଇ ଯାଏସନ୍। ତ ଆଏଜ୍ ବି ହେନ୍ତା ବଜାର୍ ପଲେଇଥିଲେ ନୂଆଖାଇ ଦିନ୍। ସେଥି ଫେର୍ ମୁଇଁ ତ ବାରମ୍ବାର ମନା କରସି ଯେ ନୂଆଖାଇ ଦିନେ ନାଇଁ ଯିବ ବୋଲିକରି, ଲେକିନ୍ ଇ ଲୋକଟା ମାନନ୍ ନାଇଁ। ତାପରେ ଆସ୍ଲା ବେଲ୍କେ ଜର୍ ଧରିକରି ଆସିଥିଲେ, ତ ନବରତ୍ନ ତେଲ୍ ଦେଇକରି କିନି ପୁରା ମସ୍ତ ପୁରା ମାଲିସ୍ କରିଦେନି। ମୁଡ଼୍, ଟଟି ଠାନୁ, କାନ୍, ନାକ୍ ଠାନୁ ଯେତେ ଥିଲା ସବୁ ଆଡ଼ୁ କିନି ମୁଇଁ ଇଟା ନବରତ୍ନ ତେଲ୍ ମାରି ଦେଇକରି ଭଲ୍ ପୁରା ମସାଜ୍ କରିଦେନି। ତ ଇମନ୍କେ ବି ଭଲ୍ ଲାଗଲା। ତାପରେ ଯାଇକରି ମୁଇଁ ମୁହୁଁ ଟିକେ ଧୁଇବାର୍ ଲାଗି ଯିମି। ତ ଯେତେ ବି କହେସି କିନି ମନା କରସି, ନି ମାନନ୍। ତାପରେ କହେଲେ କିନି ଟୁଟା ଟିକେ ଫୁଟେଇ ଦିଅ ବୋଲି। ତ ତାପରେ କିନି ମୁଇଁ ଟୁଟା ବି ଫୁଟେଇଦେନି। ତାପରେ କିନି କହେଲେ ଯେ ତମେ ବଢ଼ିଆ ଜାନସ ବୋଲି। ତ କାଣା ଭାବୁଛ, ମୁଇଁ ସବୁ ଜାନସି ବୋଇନି। ତାପରେ ମୁଇଁ ପଲେଇ ଗଲି ଆରୁ ଫ୍ରେଶ୍ ହେଇ ସାରଲା ପରେ ରୋଡ୍ ନିକେ ଆସଲି। ରୋଡ୍ ନିକେ କିନି ଖଲି ଦନା ଟିପା ହଉଛେ, ଯେନ୍ଟା କି ଦେଖ, ସକାଲେ ନୂଆ ଖାଇ ବେଲେ ତ ଆମେ ସେ ଆମର୍ ଜେଠେନ୍ ଘର୍ ବାଟେ ନୂଆ ଖାଇଥିଲୁ, ଯେନ୍ଟା କି କିନି ସେମାନେ ଆମର୍ ଭାଇ ଭିତରେ ସେ ଘରେ ବଡ଼୍ ଆର୍ ତାକର୍ ଘରେ ପୂଜା କରସନ୍। ତ ସେ ଯେନ୍ ତାକର୍ ଶଶୁର୍ ଯେନ୍ ନାଇଁ କେଁ, ଯେନ୍ ମାନେ ଆମର୍ ମାମୁଁ, ମାନେ ସବକର୍ନୁ ବଡ଼୍ ସେମାନେ ଶଶୁର୍, ତ ତାକର୍ ଘର୍ ତି ଏଟା ପୂଜା କରସନ୍। ତ ସେନ ଆମେ ନୂଆ ଖାଇଲୁ। ତ ସକାଲେ ତାକର୍ ଆଡ଼େ ଆମେ ଭାତ୍ ବି ଖାଇଥିଲୁ, ତ ଏବେକା ଆମର୍ ଆଡ଼େ ଭାତ୍ ଖାଏମା। ତ ଇନିକେ ଇଟା ଆମେ ବସିକରି ଗପ୍ ସପ୍ ହଉଥିଲୁ। ଏଟା କାଁ ପତର୍ ଗୋ? ଇଟା ବୋଦଲା ପତର୍। ଇଟା ଫେର୍ ମାନଲେ ଖାଏସନ୍। ଇଟା ଉଆଁସ୍ ନି ମାନସୁଁ କେଁ, ହରିୟାଲି ଉଆଁସ୍। ସେ କୁକୁରା ମାନେ ନେଲେ ଯେ, ହେଟା ମାନଲେ ଇ ପତର୍ ଛିସନ୍, ନହେଲେ ଇ ପତର୍ ନି ଛିବାଟା ନି, ଛିବାଟା ନି ସେ। ଆଚ୍ଛା, ଜେଡ଼େ ଜେଡ଼େ ଡୁବଲା କରିଥିଲେ ଯେ। ଏ ମା, ହେତ୍କି ଡୁବଲା କରିଥିଲୁ ଯେ, ଆମର୍ ଡେବରା, ଆମର୍ ବୁଦୁତ୍ଟା ନି କେଁ। ଏ ବାବୁ, ଇ ଲୋକ୍ ବସ ନା ବେଲା। ଆମର୍ ବୁଦୁଟା ଦୁଇ ଡୋବଲା ଦେଇଥିଲେ ଯେ ଆମର୍ ବୁଦୁ ଡୋବଲା ଖେଲା, ଆର୍ ତାର୍ ଦୁଇ ଡୋବଲା ଖେଲା, ଆର୍ ଆମେ ଛୋଟ ଛୋଟ ଥିଲା ବେଲେ ମାନସ ଦିଅନ୍ ହେଡ଼କି ହେଡ଼କି ଥି। ବିହା ଘର ମାନେ ଖେଇ ଯାଏ। ଇ ପତରେ ନା। ଏନ୍ତେ କେନ୍ତା ଯେ କାଟ୍ କରି ଯିବେ, ପତର ତୋଲି ଯିବେ, ଦନା ସିଲବେ, ଖଲି ସିଲବେ। ହେ, ଅନିତାର କାକିକେ ଆନଲେ ଯେ, ପତର ତୋଲି ଗଲି, ବାହା ବୁଢ଼ା ଗୋଲ୍ ଦେଲା ଯେ, ଆମର୍ ମମି ତାକେ ପାକଲି ଆର୍ ନେଲି ଯେ। ଆମର୍ ମମି ତାକେ ବିହା ଘରକେ ଗଲେ ମାନସ ଦିଅନ୍ ଡୁବଲା ଡୁବଲା। କାର ବେଲେ? କଲିର ବିହା ଘର। ହଏ। ଭୀଷ୍ମ ହେଇଥିଲା। ମମିତା ଏ କି ବୁଦୁ ଏ ଯେ? ବୁଦୁ ହେବାର ଲାଗ୍ସି। ଏ ନାନୀ। ବୁଦୁ ଏ, ମମିତା ହୁସିଆର ହେଇଥିଲା। ନି ସେ। ହୁସିଆର ହେଇଥିଲା ନା ରେ? ଆମର୍ ବୁଦୁ ହେଲା, କେଁ ଯେ ହୋ, ପୁନି କେତେ ବେଲ୍ ଦେଲେ, ପେନ୍ ମାରଲା ଯେ। ଏବେ ମୁଇଁ ଭିଡିଓ ବନାସି ଯେ ମତେ ଜାନି ହେବା ନା। କେନ୍ ଛୁଆ ଆଗେ ହେଲା, କେନ୍ ଛୁଆ ପଛେ। ସେ ଭିଡିଓ ବାହାର କର ରେ, ଦେଖ ମୁଇଁ ହେତି ଅଛେ ନା ବୋଲବେ। ନାଇଁ ରେ ସାକ୍ଷୀ। ଆମର୍ ସାକ୍ଷୀ ପରୁ ପେଟ୍ ଭିତରେ ଥିଲା। ଏବେ କେଡ଼େ କେଡ଼େ ଖେଲା ନା। ଭାତ ଖେଲା ନେ? ଏ ତ ଉନଲି ଉନଲି ଭାତ ଖେଲା। କେଡ଼େ ଥିଲୁ ରେ? ଚିରି ଦେବା, ଦେଖ। ହେ ଦେ, ହେ ଦେ, ଚିରି ଦେଲା ବୁଆ। ଦେଖ। ଇଆଡ଼େ ଦେଖ। ସବୁ ଲୋକ୍ କିନି ସବକେ ଦେଖା ପାଇଲେ, ମୋର୍ ଶାଶୁ ଶଶୁରକେ ଦେଖା ନି ପାଇଲେ, ସେଥିର୍ ଲାଗି କମେଣ୍ଟ ବି କରିଥିଲେ, "ଦିଦି, ତମର୍ ଶାଶୁ ଶଶୁର କାହିଁ ଗଲେ ଯେ ନାଇଁ ଦିଶବାର୍" ବୋଲିକରି। ତ ଆମର୍ ଅଛି ଶିବ ମନ୍ଦିର୍, ମା'କେ ଖେଲସି ଶିବ ମହାପ୍ରଭୁ। ତ ସେଥିର୍ ଲାଗି କିନି ମାନେ ମୋର୍ ଶାଶୁ ଶଶୁର ଯେନେ ବୁଆ, ଆମର୍ ହିରୋ ପିଲାର୍ ଯେନେ ଏଣ୍ଟ୍ରି କାଣା କହେବ, ଅରେଞ୍ଜ କଲର୍ ଡ୍ରେସ୍ ପିନ୍ଧିକରି ସେଟା ଫେର୍ ଆରୁ କାଣା ଦିଶୁଛେ ଯେ କମେଣ୍ଟ ଘାଏ କରିଦବ। ଆର୍ ତାର୍ ସାଙ୍ଗେ ସାଙ୍ଗେ କିନି ଆକାଶର ଭ୍ୟୁ ଦେଖ, ଆଜିର୍ ଲୁକ୍ କାଣା ଦଉଛେ। ନୂଆଖାଇ ଦିନ କିନି ସବୁ ହିଁ ନୂଆ ନୂଆ ଦିଶୁଥିସି। ଆଜ୍ ଆକାଶ କେନ୍ତା ନୂଆ ନାଇଁ ଦିଶବା, ହେଥିର୍ ଲାଗି ପୁରା ଦେଖୁଛ କେତେ ଖାଲି ମାନେ କାଣା ଦିଶୁଛେ ସେଟା କହ। ତ ଖଲି ଦନା ଟିପା ଚାଲିଥିଲା, ମୁଇଁ ବି ଗୁଟେ ଟିପଲି, ଆରୁ ମୁଇଁ ବି ଟିପି ଜାନସି ବୋଲିକରି। ତ ମୋର୍ ଶାଶୁ ଶଶୁର୍ କିନି ଖେତ୍କେ ଯାଇଥିଲେ, ସେଟା ଆମର୍ ଯେନ୍ ଶିବ ମନ୍ଦିର୍ ଅଛି ସେନ, ନୂଆ ଖାଏସନ୍ କିନି, ତ ସେନକେ ଯାଇଥିଲେ ବଲ, ତ ହେଥିର୍ ଲାଗି ଭିଡିଓରେ ସେମାନେ ନାଇଁ ଆସିଥିଲେ। ତ ଦେଖ ଫେର୍ ମୁଇଁ ବି କେନ୍ତା ଟିପି ଜାନସି କିନି କହ। ଟିପି ଜାନଲି ନା ଖଲି। ଏବେ ଆମ ଘରେ ଖଲି ବିକମୁ। ଆଉ ମଝିଆ ମା ମାନେ ଦୁଇଟା ସିଲଉଛନ୍, ଆମେ ଖଲି ବିକମୁ ଇଥର ବଲମୁ। ଚମ୍ପା, ଦ୍ରୌପଦୀ, ଦ୍ରୌପଦୀ, ଦ୍ରୌପଦୀ ଭଳିଆ। ଆମର୍ ଘରେ ଫୁଲ୍ ଫ୍ୟାମିଲି ମେମ୍ବର ହେସନ୍ 50ରୁ 52ଟା, ହେଥିର୍ ଲାଗି କିନି ଖଲିଟା ଗନବାର୍ ଚାଲିଥିଲା। 50ରୁ 52ଟା କିନି ଆମର୍ ଫ୍ୟାମିଲି ମେମ୍ବର ଭିତରେ ଅଛୁଁ, ତ ଗନି ସାରଲା ପରେ କିନି ତାର୍ ପରେ ଦନା ଟିପା ହେବା, ହେଥିର୍ ଲାଗି ଇଟା ଖଲି ବି ଦନା ହଉଥିଲା, ଖଲି ବି ଗନା ହଉଥିଲା। ତାପରେ କିନି ମୁଇଁ ପଲେଇ ଆସ୍ନି ଇଆଡ଼କେ କିନି ଇଟା ପନିର୍ ଆନି କରି ଆସି ସାରିଥିଲେ, ତ ପନିର୍କେ ବି ମୁଇଁ କାଟି ଦଉଥିଲି, ପିସ୍ ପିସ୍ କରି କାଟି ଦେସି ବେନି। ସବୁ ଲୋକ୍ ମିଲିମିଶି କରି ରାନ୍ଧୁଥିଲୁ ଯେହେତୁ କିନି, ହେଥିର୍ ଲାଗି ମୁଇଁ ବି ମୋର୍ କାମଟା ଟିକେ କରିଦେସି ବୋଲି ଭାବଲି। ସେ ଆଡ଼କେ କିନି ନନୀ ଘର୍ ଚୁହ୍ଲାରେ ବସାଇଥିଲା ଭାତ୍ ଆର୍ ଶଙ୍ଖ ଘର୍ ଚୁହ୍ଲାରେ ବସାଇଥିଲା ଦାଏଲ୍। ତ ମୁଇଁ ଭାବଲି ଚାଲ ପନିର୍କେ ବି ମୁଇଁ ପିସ୍ ପିସ୍ କରି କାଟି ଦେସି ବେନି, ଆର୍ ଇନ ମୁଇଁ ପନିର୍କେ କାଟି ଦଉଥିଲି। ତ ଭାତ୍ ଆର୍ ଦାଏଲ୍ ହେଲା ପରେ କିନି ଇ ଚୁହ୍ଲାରେ ବସବା ଆମର୍ ଚିକେନ୍ ଆର୍ ସେ ଚୁହ୍ଲାରେ ବସବା, କାଣା କହେସନ୍ ଏଟା, ପନିର୍। ତ ଦୁଇଟା ଚୁହ୍ଲାରେ ଏକା ସଙ୍ଗେ ରାନ୍ଧି ଦେଲେ କିନି ସରିଯିବା। ତ ଚିକେନ୍ ବନବା, ପନିର୍ ବନବା, ଦାଏଲ୍ ଆର୍ ଭାତ୍, ଆର୍ କିଛି ବି ନାଇଁ ବଲ ତ। ତ ବସ୍ ଏନ୍ତା ହିଁ କିଛି ସୁଇଟ୍ ସୁଇଟ୍ ମୋମେଣ୍ଟ ଥିଲା। ଆର୍ ଦେଖ, ଡେଢ଼ ଶଶୁର୍ ମାନେ ଥିଲେ ହେନ୍ତା ଏଖା ହେସି। ତ ଇନିକେ ବସିକରି କାମ୍ ନାଇଁ ବାଜିବେନି, ମୁଇଁ ଶଙ୍ଖ ଘର୍ ନିକେ ପଲେଇ ଗନି ବଲ ତ। କାରଣ ଦେଖ, ଇଆଡ଼େ ଦାଦା ମାନେ ଆସୁଛନ୍, ସିଆଡ଼େ ଦାଦା ମାନେ ଆସୁଛନ୍, ଫେର୍ ଇଆଡ଼େ କୁକୁଡ଼ା ମାଂସ ହେଇଛନ୍, କଟାକୁଟି କରବେ। ତ ଆମେ ଆମର୍ ବାଟେ ପଲେଇ ଯିମା, ସିଆଡ଼େ କଟା ବଛା କରିକିନା ରାନ୍ଧମା ବେନି। ଆର୍ ଇଆଡ଼େ ଇଟା ଗଞ୍ଜ ତବଲା ସବୁ ଆମର୍ ଧରିକରି ଆମେ ପଲେଇ ଆସ୍ନୁ, କାରଣ ରନ୍ଧା ତ ହେବା ଇନିକେ, ତ କଟା ବଛା ବି କରି ପକାମା ଇନିକେ। ତ ଚନା ଚୁନି ସବୁ ଫୁଲା ହେଇଛେ, ଦାଏଲ୍ଟା ଇଆଡ଼େ ରେଡି ହେଇ ସାରଲା ନା, ମଝିଆ ମା ଘାଣ୍ଟୁଛନ୍, ଆର୍ ମୁଇଁ ଇଆଡ଼କେ ପନିର୍କେ କାଟି ଦଉଥିଲି। ତ ଆପଣମାନଙ୍କୁ ଆମର୍ ଇ ଭିଡିଓଟା କେନ୍ତା ଲାଗଲା କମେଣ୍ଟ କରବେ। ଆର୍ ଲେଟ୍ ଲେଟ୍ରେ ଭିଡିଓ ଇଥିର୍ ଲାଗି ଆସୁଛେ, ମୋର୍ ଦେହ ଭଲ୍ ନାଇଁ ନା, ଆର୍ ମତେ ଜୁଅର୍ ବି ବହୁତ ହଉଥିଲା, ହେଥିର୍ ଲାଗି। ଏବେ ଭାଇରାଲ୍ ଜର୍ ଯେନ୍ ହଉଛେ ନାଇଁ କେଁ, କାଏଁଟା ଆପଣମାନଙ୍କୁ ଫେର୍ ବତାମି। ମାନେ ଯେତେ ମେଡିସିନ୍ ବି ଖାଏବ କିନି, ଗୁଟେ ଦିନ୍ର ଜର୍ କିନି ତମକେ 8 ଦିନ୍ ତକ୍ ହଉଛେ ଏଖା ହଉଛେ। ଆର୍ ମୁଇଁ ଖାଁସି ଖାଁସି କରି ଯେନ୍ତା ହଉଥିଲି ଯେ ମତେ ବିଲକୁଲ ବି ଇଚ୍ଛା ନାଇଁ ଲାଗୁଥିଲା ଭିଡିଓ ପୋଷ୍ଟ କରବାର୍ ଲାଗି। ଲେକିନ୍ ଦେଖ, ଆମର୍ କିଛି ଭଲ୍ ଭଲ୍ ମୋମେଣ୍ଟ ଆମେ କ୍ୟାପଚର୍ କରିଥିସୁଁ, ତ ହେଥିଲାଗି ଇ ଭିଡିଓଟା ବି ଆପଣମାନଙ୍କର ସାଙ୍ଗେ ମୁଇଁ ସେୟାର କରୁଛେଁ। ସେୟାର କରବାର୍ ମନ୍ ନାଇଁ ଥିଲେ ବି ମୁଇଁ ସେୟାର କରୁଛେଁ। ତ ବସ୍, ସେଟା ଥିଲା କଥା। ତାପରେ ମୁଇଁ ଇନ କାଟି କୁଟା ପକେଇଥିଲି, ଦେଖି ପାରୁଥିବେ। ସିଆଡ଼େ ଗଞ୍ଜ ବାହାର କଲେ ନା ଯେ ରନ୍ଧା ରୁନ୍ଧି ହେବା, ତୁନ୍ ତରକାରୀ ଯେନ। ଆର୍ ସିଆଡ଼କେ ତାକର୍ କୁକୁଡ଼ା ମାଂସ ସେମାନେ କାଟି କରି ରାନ୍ଧବେ ନା ବଲ ତ। ମୁଇଁ ତ ପନିର୍ ନେଇ ଖାଏଁ ବଲ ତ, ମତେ ଭଲ୍ ନାଇଁ ଲାଗେ। ପନିର୍ ଗୁଟେ କେନ୍ତା ଗୁଟେ ଲାଗ୍ସି ଯେ ମୁଇଁ କେବେ ବି ନାଇଁ ଖାଏବାର୍ ତାଲି, ଜାନିଛ। ଛତି ଗୁଟେ, ପନିର୍ ଗୁଟେ, କଡି ଗୁଟେ ଏନ୍ତା ଜିନିଷ୍ କିନି ମୋର୍ ସକର୍ ତଲକେ ନାଇଁ ଉତରେ। ତ ବସ୍, ଇନ ତାପରେ ମୁଇଁ କାଟି ଦେଇଥିଲି ପିସ୍ ପିସ୍ କରି, ବହୁତ ବଡ଼ ବଡ଼ ପିସ୍ ନାଇଁ କରିଥିନି, ଛୋଟ୍ ଛୋଟ୍ ପିସ୍ ଏକା କାଟିଥିନି। ତାପରେ ଇନ ମୁଇଁ କାଟି ଦେଇଥିଲି ନା ବହୁତ ଭଲସେ। ତାପରେ କିନି ରନ୍ଧା ରୁନ୍ଧି ତେଲ୍, ମାନେ ସେ ସରି ଯାଇଥିଲା ନା, ତ ଦାଏଲ୍ ପରଝା ପୁରଝି। ତାପରେ କିନି ମୁଇଁ କାଣା କନି, ପନିର୍କେ ଛାନି ଦେଇଥିଲି। ଆରୁ ଇନ ପୁରା ତେଲ୍ ଗରମ୍ ହେଇଯାଇଥିଲା ବେଲକେ କିନି ପନିର୍ ଯେନ୍ତା ମୁଇଁ ଝପେଇ ଦେଇଛେଁ କିନି ପୁରା ହେନ୍ତା ପୁରା ପୁଡ଼ି ଗଲା ବାଗି ହେଇଗଲା, ଜାନିଛ କିନି, ଦୁଇ ଥରଟା ପୁରା ହେନ୍ତା ହେଇଗଲା। ତ ଗୁଟେ ଗୁଟେ କରି ଇନ ପନିର୍କେ ଝପେଇ କରି ଗୁଟେ ଗୁଟେ କରି ଛାନି ଦେଲୁଁ। ଆର୍ ବହୁତ ଲାଲ୍ ନାଇଁ କରବାର୍, ବହୁତ ଯଦି ଲାଲ୍ କଲେ କିନି ଇଟା ପୁରା ପୁଡ଼ଲା ବାଗି ହେଇଯାଉଥିଲା, ହେଥିର୍ ଲାଗି ଜହ ଟିକେ ଲାଲ୍ ନାଇଁ କରି। ତାପରେ କୁବିକେ ବି ଇନ ଆମେ ଛାନିଥିଲୁଁ। ଆରୁ ମତେ ଟିକେ ଭଲ୍ ନାଇଁ ଲାଗୁଥିଲା, ତ ମଝିଆ ମା ଯେନ୍ ନାଇଁ କେଁ, ଆମର୍ ମଝିଆ ଶାଶୁ, ସେମାନେ ବି ମୋର୍ ହେଲ୍ପ କରୁଥିଲେ। ଆର୍ ମୁଇଁ ଇନ କୁବିକେ ଝପଉଥିଲି। ତ ଗାଜର୍ ଟିକେ ବେଶୀ ହେଇଯାଇଥିଲା। ଆଏଜ୍ କାଏଲ୍ର ଗାଜର୍ ଟିକେ ମିଠା ଗାଜର୍ କିନି, ହେଥିର୍ ଲାଗି ଶାଗ୍ର ଟିକେ ଟେଷ୍ଟ ନାଇଁ ଆସ୍ଲା ବୋଲିକରି କହୁଥିଲେ। ଲେକିନ୍ ସେଥି ମୋର୍ କିଛି ଭୁଲ୍ ନାଇଁ, ସେ ଗାଜର୍ର ଭୁଲ୍ ଥିଲା। ତାପରେ ଇନ ମସଲା କଷି ଦେଇଥିଲି। ଆରୁ ପହେଲା ତ ମୁଇଁ ଯାଇଥିଲି ଭିଡିଓ ଅପଲୋଡ୍ କରବାର୍ ଲାଗି, ତ ହେଥିର୍ ଲାଗି କିନି ଶଙ୍ଖ ହି କରୁଥିଲେ। ତାପରେ ଆସ୍ନି, ମସଲା ମସଲି କଷିଲି, ତାପରେ ପାତଲ୍ ଘଣ୍ଟାକେ କଷିନି। ଯେନ୍ତା ମୁଇଁ ସବୁଦିନ୍ ରାନ୍ଧସି ହେନ୍ତା ହି ରାନ୍ଧିଥିଲି, ଲେକିନ୍ ଆଜିର ତୁନ୍ ଟିକେ ଖାସ୍ ଉପରେ ନାଇଁ ଗଲା, ମାନେ ଆମ୍ ଉପରେ ଗଲା ବଲ ତ ହେଥିର୍ ଲାଗି। ତ ଇନ ତାପରେ ଇଟା ଭଲସେ କଷଲା ପରେ କିନି, ସେ ଯେନ୍ ଚନା, କାଣା ଚନା, କାବୁଲି ଚନା ଯେନ୍ ନାଇଁ କେଁ, ସେଟାକେ ସିଝା ହେଇଥିଲା ବଲ ତ, ସେଟାକେ ଆମେ ତେଲ୍ରେ ଫେର୍ ଥରେ ଫ୍ରାଏ ନାଇଁ କରିଥିଲୁ। ତ ମୁଇଁ କାଣା କଲି, ମସଲାରେ ଦେଇଦେଲି ସେଟାକେ। ଆରୁ ଇନ ଦେଖ, କାବୁଲି ଚନା ପୁରା ଗୁଟେ ଥାଲି, ସେଟାକେ ଦେଇ କରିକିନି ଇଟାକେ ମୁଇଁ ଭଲସେ କରି ପହେଲା ଡାବି ଡାବି କରି ଟିକେ ଭାଜି ଦେମି। ଟିକେ ଭାଜି ହେଇ ସାରଲା ପରେ କିନି ଇନ ଯେନ୍ ଗାଜର୍ ଆର୍ କୁବି ଯେନ୍ଟା କି ଛାନି କରି ରଖିଛୁଁ, ସେଟାକେ ଦେଇଦେମି ବଲ ତ, ଆର୍ ଆଲୁ କରି। ତାପରେ ଇନ ଦେଇ ସାରଲା ପରେ ଇଟାକେ ବି ଭଲସେ କରି ମିକ୍ସ କରିଦେଇଥିନି। ମସଲା ଟିକେ କମ୍ ଲାଗୁଛେ ନି, ତ ମତେ ବି ହେନ୍ତା ଲାଗୁଥିଲା, ମସଲା ଟିକେ କମ୍ ଲାଗୁଛେ ବାଗି ଲାଗୁଥିଲା। ତ ଯେତେ ମସଲା ଥିଲା ହେତ୍କିରେ ଘାଣ୍ଟି ପକେଇଥିନି ବଲ ତ। ତାପରେ ଇଟାକେ ଭଲସେ ମିକ୍ସ କଲା ପରେ ଏନ୍ତା ପନିର୍କେ ଦେଇଥିନୁ। ଆର୍ ପନିର୍କେ କିନି ବେଶୀ ଟାଇମ୍ ଟିକେ ଘାଣ୍ଟବ ବେଲେ କିନି ବିଲି ଯାଏସି କିନି, ହେଥିର୍ ଲାଗି ଲାଷ୍ଟରେ ଦେନୁ। ଆର୍ ଦୁଇ ତିନ୍ ଥର ଏନ୍ତା ଉଲ୍ଟେ ପୁଲ୍ଟେ ଘାଣ୍ଟି ଦେଲି, ତାପରେ ପାଏନ୍ ଟିକେ ଦେଇ ଦେଇଥିଲି। ତ ଦେଖ, ପାଞ୍ଚର୍ ରନ୍ଧା କାଣା ହେସି କି କେବେ ବେଶୀ ହେଇଯାଏସି ତେଲ୍ ମସଲା, ତ କେବେ କମ୍ ହେଇଯାଏସି। ତ ସିଆଡ଼େ ଚିକେନ୍ ରାନ୍ଧବାରେ ଯେତେ ମସଲା ୟୁଜ୍ ହେଲା, ତାପରେ ବଚିଗଲା, ତ ଯେନ୍ଟା ମସଲା ଥିଲା ନିକେ ସେ ମସଲାରେ ହିଁ ରାନ୍ଧି ଦେଇଥିନି ନା ଆରୁ ମୁଇଁ, ଆର୍ କିଏ ବାଟି ଯିବା କହ, ହେଥିର୍ ଲାଗି। ତ ହେନ୍ତା ହେସି। ତାପରେ ଇନ ମୁଇଁ ମିକ୍ସ କରିଦେନି। ମିକ୍ସ କରି ସାରଲା ପରେ ଇନ ପାଏନ୍ ଦେନି, ଯେତେ ଆବଶ୍ୟକ ହେତେ। ବେଶୀ ପାଏନ୍ ଦେଲେ ପାନ୍ଚିଆ ଲାଗ୍ବା ବୋଲି ତ ଜାନିଛ ଏଖା। ତ ଟିକେ ମସଲା ଏଖା କମ୍ ନାଇଁ ଲାଗୁଛେ କାଏଁ କହ? ତ ବସ୍, ଏନ୍ତା ଟିକେ ରାନ୍ଧିଥିଲି। ରାନ୍ଧି ସାରଲା ପରେ ଘରକେ ଟିକେ ଯିମା, ଆରୁ ଟିକେ ଥଣ୍ଡା ହେଲା ପରେ ସଭେ ଏକ ସାଙ୍ଗେ ଖାଏମା। ତ ଫାଇନାଲି ସରିଗଲା। ଆରୁ ବ୍ୟାକଗ୍ରାଉଣ୍ଡରେ କିନି ଡାଲ୍ ଖାଇ ଗୀତ ବାଜୁଛେ। ଆରୁ ରନ୍ଧା ବଢ଼ା ବି ସରିଗଲା, ରାଏତ୍ ହେଇଗଲା ବଲ ତ କାଏଁ କର୍ମା କହ, ରାନ୍ଧୁ ରାନ୍ଧୁ ହେଇଯାଏସି ଏନ୍ତା। ତ ଚିକେନ୍ ବି ରନ୍ଧା ହେଇଛେ, ମାତ୍ର ଚିକେନ୍ର ଭିଡିଓ ମୁଇଁ ନାଇଁ କରି, କାରଣ ଆମର୍ ନଲା ରାନ୍ଧୁଥିଲା, ଆମର୍ ନଲା ଯେନିକେ ରାନ୍ଧୁଥିବେ ମୁଇଁ ସେ ଲାଗି ଭିଡିଓ କରି ନାଇଁ ଯାଏ। ହେ ଓ, ସେ ଖିରି ବନେଇଥିଲି, ନାଇଁ ଖାଇଲ ତମେ? ଆମେ ଫ୍ରିଜ୍ ଚଲାମୁ ବେଲେ କିନି ଆମର୍ ଲାଇଟ୍ ଗୋଲ୍ ହେଇଯାଉଛେ, ଆମେ ଫ୍ରିଜ୍ ବି ଚଲେଇ ନାଇଁ ପାରୁଛୁ, ଜାନିଛ। ଖାଇ ପକା ତ କିନି। ମତେ ଜରାନ ଥିଲା ଯେ କେନ୍ତା, ହେଁ, ଇଛନ୍ ତମକେ ଜରାନଲା, ମତେ ବି ହେନ୍ତା ଲାଗୁଥିଲା, ଜାନିଛ ତ। ହଁ। ତ ବସ୍, ସେଟା ଥିଲା କଥା। ଛି, ଖେକରେ ଖେକରେ ହେନ୍ତା ବତରେ ଥୁକିଛ ବଲ। ତମେ ବି ତ ଥୁକିଛ ନା? ହଁ, ତ ତମର ଖେକାର ଆର୍ ଛି, ଖିକ୍ ବତର। ଡଲା ଡଲା ଥୁକି ମରଥିସନ୍ ବୁଆ। ତ ଚାଲନ୍ ଫେର୍ ଦେଖି ଯିମା ଚିକେନ୍ ଫେର୍। ଇନ କିନି ଇଟା ସଭେ ଖାଇସାରିଥିଲେ ନା। ଚିକେନର ଦେଖ ମସଲା କେନ୍ତା ହେଇଛେ, ଖାଲି ଇଥି ମସଲା ଟିକେ ବେଶୀ ଦେଇଦେଲେ କିନି ସିଆଡ଼େ ଟିକେ ସର୍ଟ ମାରଲା ଆରୁ। ତ ଚିକେନ ଆରୁ ଭାତ ଖାଇଲୁ। ସୋ ଫ୍ରେଣ୍ଡସ୍, ଆଜିର ଭିଡିଓଟା ଶେଷ ହେଲା। ଦେଖା କରମି ଫେର୍ ଗୁଟେ ନୂଆ ଭିଡିଓରେ। ମୁଇଁ ନାଇଁ ଜାନେ ଇ ଭିଡିଓଟା କେତେ ଲମ୍ବା ହେଇଛେ, ବାକି ଆମର ଗୁଟେ ଛୋଟିଆ ଭୁଜିଟେ ଥିଲା, ଭଲ୍ ଟିକେ ଟାଇମ୍ ଗଲା ଆରୁ ଟିକେ ବହୁତ ମଜା ମସ୍ତି ବି ଥିଲା। ଲେକିନ୍ କାଣା କରମି, ସବୁ ତ ଭିଡିଓରେ ନାଇଁ ଆନି ହୁଏ ଆରୁ ସବକେ ବି ନାଇଁ ଆନି ହୁଏ, ସେଥିର୍ ଲାଗି ଏଇ ଭିଡିଓ ଟିକେ କମ୍ ହେଇଥିବା। ଯଦି ଆପଣମାନଙ୍କୁ ଭିଡିଓଟା ଭଲ୍ ଲାଗିଥିବା ତ ରହେସି, ବାଏ, ଗୁଡ୍ ନାଇଟ୍।